ହଁ, ଦାଦା, ଦାଦା, ତମେ ଇନ ଅଛ କେଁ? ମୁଇଁ ତମକେ ଡଗରଉଥିଲି। କାଁ ହେଲାନି? ଆମର କାଠ ଟିକେ ଚିରି ଦେବାର ଥିଲା ତ। କାଠ? ହୁଁ। ଚିରୁଛେଁ ହୋ ଭାଇ, ଇନ ଗୁଟେ ତାର ମାନେ ଆମେ କଣ୍ଟ୍ରାକ୍ଟ ନେଇଛୁ, 2-4 ଦିନ ଲାଗବା ହେଲା ଏଇଟା। 2-4 ଦିନ ବୋଇଲେ ଆମର ଇଆଡ଼େ ଅର୍ଜେଣ୍ଟ ଅଛି କି ନି? ଅର୍ଜେଣ୍ଟ ଅଛି। ଯେ ଆମର ପିଏ କେ ଟିକେ କଲ୍ କରବାର ପଡବା ଆରୁ। ହଁ। ବୁଝି ଦେଖ ଜଲଦି ଟିକେ। ଏ ବି ଏବେ କାଣା ତାକର ମିଟିଂ ଫିଟିଂ ଜାନଲେ ତ, ଆମର ଇ କାଠ ଚିରା ବି କମ୍ ନାଇଁ ସିନ। ହଁ, ହ୍ୟାଲୋ, ପିଏ। ଯେ ଏଇଟା ମାନେ ଭାଇ ଗୁଟେ ଆଇଛନ୍, ଏଇଟା କହୁଛନ୍, ଏଇଟା କହୁଛନ୍ କି କାଠ ଟିକେ ଚିରି ଦେବାଟା ଭିଆ ଲାଗି ବେଲେ କେନ୍ତା କର୍ମା? କେତେ ତାରିଖ ବେଲେ ଏଇଟା ମାନେ କେତେ ତାରିଖ ହୋ ତମର? ଆମର 69 ତାରିଖ। 69 ତାରିଖ? ହୁଁ। ଇ ଡେଟ୍ କି ନଥିସି କି? ନାଇଁ, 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 ଖାଲି ନାଇଁ, ଖାଲି ନାଇଁ। ହଁ, ଦେ, ମୁଇଁ ବୁଡ଼ି ଯିବି ଯେ। ତମେ ପେନ୍ ନେ ବୁଡ଼ କି ତଲେ ବୁଡ଼, ଆମର କାମ ସନେ କାମ ହେଲା, ଆମର ଜବା ଗାଁ ଜବା, ଆମର କାଠ ଚିରବାଟା, ତାର ମାନେ ଡେଟ୍ ବାଇ ଡେଟ୍ ଆର୍ ଟାଇମ୍ ବାଇ ଟାଇମ୍। ତେବେ ତ ଲୋକ୍ ଆମକେ ଭଲ ପାଇ କରନ୍ତା, କାଠ ପୁରା ଚିରଲେ।